ଆମର୍ ଇ କୋଶଲ ମାଟିର କଲାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଦିନ ଦିନ କରି ମୋର ସବୁ ଗଲା ସରି। ଆରେ ଦିନ ଦିନ କରି ମାଉସୀ ମୋର ସବୁ ଗଲା ସରି, ଆର୍ କିଛି ବାକି ନାଇଁ ର। ମୁଇଁ ଯାହା ଜାଣିଥିମି ଭାଇ, ଗାଇଦେମି ନ। ହେ ଚୁମା ଦେ ରେ ଧନ। ଆଜି ଆର୍.କେ. ରକ୍ଷିତା, ମୁଇଁ ରୁକୁସୁନା ଆଜ୍ଞାଙ୍କର ଗୀତ ଗାଇକରି ଆଜି ମିଲିୟନ ମିଲିୟନ ଭ୍ୟୁ ଯାଇଛେ। ସେ ଗୀତ ହଉଛେ 20 ବର୍ଷର ଗୀତ। ଆଜି ମୁଇଁ ସୋସିଆଲ ମିଡିଆରେ ମୁଇଁ ଭାଇରାଲ କରିଦେଇଛେ। ଏ ମତେ ସେଫ ଲାଗୁଛେ ମୋର, ଏ ମତେ ସେଫ ଲାଗୁଛେ ମୋର। ଚୁମା ଦେ ରେ ଧନା। ଏ ମତେ ସେଫ ଲାଗୁଛେ ମୋର, ମତେ ସେଫ ଲାଗୁଛେ ମୋର, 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 ମୋର। ଚୁମା, ଚୁମା, ଚୁମା ଦେ ରେ ଧନା। ମୋର୍ ଭାଇମାନେ ବହୁତ ବେଲୁ ମତେ ଚୁମ୍ମା ଦେ ରେ ଧନ ଗା ବୋଲୁଥିଲେ। ଯେ ଆମର ତ ଚୁମା ନାଇଁ ନ, ଦେମୁ କ୍ୟାନୁ ବା? ଏ ମା, ଆଗୋ, ଇଟା ହେଲା ଡୁଙ୍ଗରି ପାଲି। ନି ହେଲେ ଶାଲି। ହାୟ ରେ ନବୀନା, ତୁହି ମୋର୍ ଦିବାନା, ଦିଲ ରଖିଥା ଗହନା। ନେ କରାରୁ ବାହାନା। ହାୟ ରେ ନବୀନା, ତୁହି ମୋର୍ ଦିବାନା, ଦିଲ ରଖିଥା ଗହନା। ନେ କରାରୁ ବାହାନା। ବାବୁରେ, ଗୁଟେ ହିନ୍ଦୀ ଶାୟରୀ ଦେମା। हे जीता था जिसके लिए, जिसके लिए मरता था, वो ऐसी लड़की थी, वो ऐसी लड़की थी, जिसे मैं प्यार करता था। ଆରେ ସେ ଟିଲାଗଡ଼ ସେ, ଆରେ ସେ ବଲାଙ୍ଗୀର। ଏ ଆରେ ସେ ଟିଲାଗଡ଼ ସେ, ଆରେ ସେ ବଲାଙ୍ଗୀର। ଆର ମଝିରେ ତୋର ଫସି ବଜାରରେ ଗୁରେ ଗାଲି। ତାର ପାଖେ ରହେ ଯେ ଆମର ଘର। ରହିଯାଅ। ଇନୁ ଇଆଡ଼କେ ଆମର ସମ୍ବଲପୁରୀ ବନ୍ଦ କର୍ମା। ଆମର ମାଇକେ ପ୍ରଶ୍ନଟେ କର୍ମା। ଆଗୋ, ମୁଇଁ, ତମେ ଗୁଟେ ମତେ ପ୍ରଶ୍ନ କଲ, ମୁଇଁ ବି ତମକୁ ଗୁଟେ ପ୍ରଶ୍ନଟେ କରମି। ଆମକୁ କାଣା ପଚରାବ? ଇ ବୁଆ। ନାଇଁ, ତମରଟା ଦିଲ୍ ଆର୍ ମୋରଟା ତରବୁଜ। ଆଗୋ, ତମରଟା ଦିଲ୍ ଆର୍ ଆମରଟା କ୍ରିକେଟ ଫିଲ୍ଡ ଖେଲବ। ହଏ। ନାଇଁ, ନାଇଁ, ତାକରଟା ଦିଲ୍। ଆମରଟା ତରବୁଜ। Cricket field. ଆରେ ମାଇ ଗାଁର ରସଲତା ଗୋ, ରସଲତା ଗୋ, ରସଲତା। ମୁଇଁ ପ୍ରଶ୍ନଟେ କରୁଛେଁ, କହେବ ସେ କଥା। ଏ ଧନ, ମୁଇଁ ପ୍ରଶ୍ନଟେ କରୁଛେଁ, ଦେବ ବାରତା। ମାଇ ଗୋ ମୋର ରସଲତା ଗୋ ରସଲତା। ଏ ଧନ, ମୁଇଁ ପ୍ରଶ୍ନଟେ କରୁଛେଁ, କହେବ ତ କଥା। ମାଏ ଗୋ ମୋର ରସଲତା ଗୋ ରସଲତା। ପ୍ରଶ୍ନ କର୍ମା। ଏ ମାଇ ଗୋ ମୋର ରସଲତା ଗୋ ରସଲତା ଗୋ ରସଲତା। ମୁଇଁ ପ୍ରଶ୍ନଟେ କରୁଛେଁ, ଦେବ ବାରତା। ମୁଇଁ ପ୍ରଶ୍ନଟେ କରୁଛେଁ, କହବା ସେ କଥା। ମାଇ ଗୋ ମୋର ରସଲତା ଗୋ ରସଲତା। ଏ ତ ବୃଷଭାନୁର ଝି। ଏଇ ଗାଁରେ ବି ସମସ୍ତେ ଜାନିଛନ୍, ରାଧା ବୃଷଭାନୁ ଘରର ଝି। ଆକ୍ଚୁଆଲି ରାଧା ମାନେ, ଇମାନେ ହଉଛନ୍ କେତେ ଭଉଣୀ? କେତେ ଭଉଣୀ? ବାସ୍, ବାସ୍। ଏମାନେ କେତେ ଭଉଣୀ? ହଁ। ଆରେ, ଆକ୍ଚୁଆଲି ରାଧାର ନାଁ କାଣା? ବାସ୍, ବାସ୍। ତାର ମା ବୁଆ, ଅରିଜିନାଲ ମା ବୁଆ କିଏ? ଏମାନେ ତ ପଦ୍ମରେ ଥିଲେ 16 ଦିନ। ଆରେ, ପଦ୍ମରେ ଯେନ୍ 16 ଦିନ ଥିଲେ, ଆଚ୍ଛା, ଆଚ୍ଛା। ସେ ପଦ୍ମର ପାଖୁଡ଼ା କେଡ଼େ ଥିଲା? ବାସ୍, ବାସ୍। ସେ ପଦ୍ମର ପାଖୁଡ଼ା କେତେ ଥିଲା? ଯେ ଏମାନେ ପଦ୍ମରେ ଥିଲେ। ପଦ୍ମର ନାଡ଼ କେତେ ଲମ୍ବା ଥିଲା? ପଦ୍ମର କଣ୍ଟା କେତେ ଥିଲା ଯେ ପଚରାମା? କେତେ କଣ୍ଟା, କେତେ ନାଡ଼ ଥିଲା? ଏ ମା। ଆରେ ବଡ଼ ମା। ଏ ଧନ। ହଁ। ତୁଇ ମୋର୍ ଜୀବନରେ ସୁନା। ସଖା। ତୋତେ ଆକ୍ଚୁଆଲି ମୁଇଁ ରିଏଲି ଚାହ୍ସିଁ। ହଁ, ତମେ? ମୁଇଁ ଚାହ୍ସିଁ ବୋଲିକିରି ମୋର୍ ସାଙ୍ଗେ ନାଇଁ, ମୁଇଁ ଚାହ୍ସିଁ ବୋଲିକିରି ମୋର୍ ସାଙ୍ଗେ ଟିକେ ଆର୍ ଆଖି ଦେଖସି। ଏରେ ମାତା ପିତା ନାମ ମତେ, ଏ କହିଦେବ ମାଇ ସତେ ଗୋ, କହିଦେବ ମାଇ ସତେ। ମା ମାନେ ଗୋ, ଆକ୍ଚୁଆଲି ରାଧାର ମା ବୁଆ କିଏ? ଟିକେ ଶୁଣ ମୋର ମା ଭଉଣୀ ମାନେ, ଟିକେ ଲକ୍ଷ୍ୟ ରଖ ମୋର ବନ୍ଧୁ ବାନ୍ଧବ। ଆକ୍ଚୁଆଲି ରାଧାର ମା ବୁଆ କିଏ? ତମେ କେତେ ଭଉଣୀ? ଆର୍ ରାଧାର ଆକ୍ଚୁଆଲି ନାଁ କାଣା? ରାଧାକେ ଛାଡ଼ି କରି। ହେଟା ନାଇଁ କହ ବୁଆ। ଏ ବୁଆ। ସଭାରେ କାହିଁ ବାବା? ନାଇଁ ଚଲେ। ପଦ୍ମର ପାଖୁଡ଼ା କେତେ? କହିଦେବ ମାଇ ମତେ ଗୋ, କହିଦେବ ମାଇ ମତେ। ଇଟା ପରେ ରାଧା। ଦେଖମା, ଏଛେନ୍ ଆଜ୍ଞା, ଏଛେନ୍ ରାଧାର ଅସଲ ମୁଖ ଦେଖମା। କେତେଟା? ମା ଗୋ, ଆକ୍ଚୁଆଲି ଇଟା ରାଧା କି କିଏ ଯେ ଏଛେନ୍ ଜାନମା। ଆରେ ତୁମେ ତ ପଦ୍ମରେ ଥିଲ 16 ଦିନ, ସେ ପଦ୍ମର ପାଖୁଡ଼ା କେଡ଼େ ଥିଲା ଯେ ତୁମେ 16 ଦିନ ଥିଲ? ହେଟା ବି କହବ। ପଦ୍ମର ତ ନାଡ଼ କେତେ ଲମ୍ବା ଥିଲା କହ ମତେ ଗୋ, ଲମ୍ବା ଥିଲା କହ ମତେ। ରାଧା ବାହାରି ଦେଲେ ଶାଢ଼ୀକେ କୁଚେଇ ଦେଇକରି, ହେନ୍ତା ହେଲେ ନାଇଁ ହୁଏ। ଏ ଧନ, ଦିନେ ହେଲେ ରାଧା ବାହାରିମି, ଦିନେ ହେଲେ ରାଧା ବାହାରିମି। ଦିନେ ହେଲେ କୁଷ୍ଠ ବାହାରମି। ଶୁଣିବେ ମୋ ସଭା ମଧ୍ୟ ଆଇ। ବାଣୀ। ମାଇ ଗୋ ଆମ ରସ ମୋରି ଗୋ, ରସ ମୋରି ଗୋ, ରସ ମୋରି। ପୁରାଣେ ପ୍ରମାଣ ଦେଇକରି କହବ, ନାହେଲେ କିନି, ହେ ଯେ ନଥ ନାଇଁ ପିନ୍ଧିଛ କେଁ? ଏ ଧନ, ତୁଇ ହେ ନଥ ପିନ୍ଧିଛୁ ଯେ ବେ ସାଜି ଯାଇଛେ। ହେଟା ଖୋଲି ଖୁଲା। ଏ ସୁନା, ଏ ଧନ, ଏ ରାନୀ ଗୋ। ହଁ, ଦା, କହ। କହ ଦା, କହ। ଭଏସା ଡେଣୁ। ତୁଇ ନା କହବୁ ବେଲେ କାନୁ? ୟୁଟ୍ୟୁବ ଆଗେ କହବୁ ବେଲେ।